ଇଟା ଆମର୍ ଘର୍ ଦେଖ, ଏଟା ବାବୁ ଆସୁଛେ, ଏଟା ମୋର୍ ବୁହେନ୍, ଇହାଦେ ମୋର୍ ମା, ମୋର୍ ବଡ଼୍ ମା ପିଠା ପୋଡୁଛନ୍। ତାପରେ ଇହାଦେ ଆମର୍ ବାବୁ ହିରୋ ଆସିଗଲା। ଇହାଦେ ଆମର୍ ଘର୍, ଏଟା ଭାଉଜ, ଏଟା ଆମର୍ ଘର୍। ବାବୁ ଇହାଦେ ଆଇରନ୍ କରୁଛେ ଆମର୍ ହିରୋ। ଇହାଦେ ପିଠା ପୋଡ଼ି ସାରଲେନ, ଦେଖ ପିଠା କେନ୍ତା ଲାଗିଯାଉଛେ, ଲାଲଚି ଲାଗିଯାଉଛେ ପୁରା ଦେଖଲେ। ଏଟା ଗୋପାଲ ଆଲୁ ଗୁଲା କାଟୁଛନ୍, ଏଟା ସେ ମ୍ୟୁଜିକ୍ ବାଲା ହିରୋ। ତାପରେ ଦେଖ ରନ୍ଧା ବସା ଚାଲିଛେ। ରନ୍ଧା ଯାଉଛେ, ଭଣ୍ଡାରା ହେବା। ତାପରେ ଭାତ୍ ଦେଖ ହେଇଗଲା। ତାପରେ ଆମେ ଚାଲନୁ ଏଟା ରେଡି ଫେଡି ହେଇକରି ନୂଆଖାଇ, ମୋର୍ ମା, ମୋର୍ ଭାଇ, ମୁଇଁ। ତାପରେ ଏଟା ଆମର୍ ହିରୋ ବାବୁ ରେଡି ହେଇଗଲାନ, ଯିବା ଇହାଦେ ଆମର୍ ସାଙ୍ଗେ। ଏଟା ମୋର୍ ହିରୋଇନ୍ ମୋର୍ ପାଖେ ଅଛେ। ଦେଖି ତ ମୋର୍ ସାଙ୍ଗେ ଯେନ୍ ଭିଡିଓ ବନାସି ଯେ ଦେଖିଛ କେଁ? ହାଏ କରିଦେ ଗୋ। ହାଏ କରିଦେ। ହଁ, ହାଏ, ଯାହା ବି ହଉ, ହାଏ କରିଦେଲା। ମୋର୍ ଭାଇ ତ ସବସ୍କ୍ରାଇବ୍ ବୋଲି ନି ଜାନବାର୍। ଏଟା ହେଲା ରେଡି ହେଇଗଲା ପିଠା ପୁଠି ସବୁ। ଇହାଦେ ସମସ୍ତେ ଇହାଦେ ବସାମା। ଏଟା ଆମର୍ ଘର୍, ନୂଆଟା ବନଉଛୁଁ ଏବେ। ଏଟା ଚାଲିଛେ ନୂଆ ଖାଇବାର୍ ଲାଗି ସେଟଅପ୍। ବସା ବସା କରବେ ଇହାଦେ ଦଉଛନ୍ ଜୟମନ୍ତ ସାର୍। ଏଟା ଆମର୍ ବାପା ବି ଅଛନ୍ ତାକର୍ ସାଙ୍ଗେ। ସବକେ ଦଉଛନ୍। ଏଟା ଆମର୍ ବେନିଆ ପରିବାରର ସମସ୍ତେ ବସିଛନ୍। ଓ କାବା ହେଇକରି ଅଧା ଲୋକ୍ ଦେଖୁଛନ୍, ନି ମିଲବାର୍ ତାଲି ଯେ। ଅଧା ଲୋକ୍ ଖାଇଦେଲେନ, ଅଧା ଲୋକ୍ ନି ମିଲବାର୍ ତାଲି। ଦେଇ ସାରଲେନ ସମସ୍ତକେ, ଇହାଦେ ଖାଏବେ। ଏଟା ଆମର୍ ବୁହେନ୍ ମୋର୍ ସାଙ୍ଗେ ଯେନ୍ ରିଲ୍ ବନାସି ଯେ ରାୟପୁରରେ ରହେସି, ଆମର୍ ନନୀ ଦେବକୀ ବେନିଆ। ତାପରେ ଇହାଦେ ଯାହାରଟା ସେ ନେଇଯାଉଛନ୍, ଅଲଗା ଲୋକମାନେ ଯେତେ ବସିଥିଲେ ଯେ। ତାପରେ ଏଟା ଖାଉଛନ୍ ସମସ୍ତେ। ଏଟା ଆମର୍ ଛୁରା ମାମା। ଏଟା ଆମର୍ ରାୟପୁରର କାକା, ସିଏମ୍ ମ୍ୟୁଜିକ୍, ଏଟା ଆମର୍ ବଡ଼ ଦାଦା। ସମସ୍ତେ ବସିଛୁଁ, ବେନିଆ ପରିବାରର ସମସ୍ତେ। ବଡ଼ ବଡ଼ ଲୋକମାନେ ଗୋଟେ ସେନେ ବସିଛନ୍, ଟୁକେଲ୍ ପିଲା ଲୋକ୍ ଗୋଟେ ସାଇଡ୍। ଏଟା ହିରୋଇନ୍ ମୋର୍, ଏଟା ଆମର୍ ଆଶା ଦିଦି, ଏଟା ଭାଉଜ, ଏଟା ବଡ଼ ମା, ଏଟା ଆମର୍ ପରିବାର, ସମସ୍ତେ ଅଛୁଁ। ଇହାଦେ ଆସ୍ମି, ଆସ୍ମି, ମୁଇଁ ଆସ୍ମି, ଆସିବନି, ମୁଇଁ ବି ଖାଉଛେଁ ଇହାଦେ ବସିକରି। ଭଲ୍ ଲାଗୁଛେ, ମିଠା ବେଶୀ ହେଇଯାଇଛେ ପିଠା ଟିକେ। ଭଲ୍ ଲାଗୁଛେ ଫିର୍ ବି, ଝାଲ୍ ଦଉଛେ ଲେକିନ୍ ବେଶୀ। ଇହାଦେ ଜୁହାର୍ କରାକରି ହେମା ସମସ୍ତେ। ଜୁହାର୍ କରୁଛନ୍। ଇହାଦେ ମୁଇଁ ଜୁହାର୍ କରିଗନି। ଇହାଦେ ଭାଉଜକେ ଜୁହାର୍ କରିଦେମି। ତାପରେ ଏଇଟା ମୋର୍ ମା, ଜୁହାର୍ କରିଦେନି। ଏଇଟା ମୋର୍ ସାନ୍ ଦାଦା, ଏଇଟା ମୋର୍ ବଡ଼ ମା, ଏଇଟା ମୋର୍ ଭାଉଜ, ଏଇଟା ମୋର୍ ବଡ଼ ମା, ଏଇଟା ମୋର୍ ହିରୋ ବାବୁକେ ଟିକେ ଧରିଦେସି। ଖୁସି ହେଲା, କାନ୍ଦୁଛେ ଲେକିନ୍ ବାବୁ ଟିକେ। ସମସ୍ତେ ଜୁହାର୍ କରୁଛନ୍। ଭଲ୍ ଲାଗ୍ସି ଲେକିନ୍ ଏନ୍ତା ଦିନେ ଟିକେ ଟିକେ ଜୁହାର୍ ତ କରସୁଁ କମ୍ ସେ କମ୍। ନୂଆଖାଇ ଜୁହାର, ସମସ୍ତଙ୍କୁ ନୂଆଖାଇ ଜୁହାର। ଭଲରେ ଥିବେ, ଖୁସିରେ ରହିବେ, ଆର୍ କାଣା କହେମି ଆର୍। ମୋର୍ ବାପାକେ ଜୁହାର୍ କରୁଛନ୍, ଆଉ ଟିକେ ଗଲେ ମୁଇଁ ବି କର୍ମି। ନାଇଁ କରବାର୍ ତାଲେ ବାପାକେ, ବାପା ନାଇଁ ଥାଇ, ସୁଟିଂ କରୁଥିନି ମୁଇଁ। ଇହାଦେ ବାପାକେ ମୁଇଁ ବି ଜୁହାର୍ କରିଦେମି। ଇହାଦେ ଜୁହାର୍ କରିଦେମି ବାପାକେ ମୁଇଁ ବି। ବାପା ଟିକେ ଖସରି ଦଉଥିଲେ, ଫିର୍ ବି ଜୁହାର୍ କରିଦେମି। ଦାଦା, ଏଟା ଗଣେଶ ଭଗବାନ ଆମର ବସେଇଛନ୍ ଯେ। ଏଟା ଭାତ ଖାଇବା ଷ୍ଟାର୍ଟ ହେଇଗଲା। ଭାତ ଖାଏମା ଇହାଦେ, ଯେନ୍ ଯେତେ ଖାଇ ପାରଲା। ଆମର ଦାଦା ତିନି ବୁଲୁଛନ୍। ଗୋପାଲ, ହାଏ କରିଦେ ଗୋପାଲ। ଆମର ବହେନ୍ ମୋବାଇଲ୍ ଟିକେ ବେଶୀ ଧ୍ୟାନ ଦେସି ଟିକେ, ଭାତ ଟିକେ କମ୍ ଖାଏସି, ଫିର୍ ବି ମୋଟା ହେଇଯାଉଛେ। ଏଟା ଦେଖ, ସବୁ ମୋର୍ ବଡ଼ ମା ମାନେ, ବେଶୀ ବଡ଼ ମା ମାନେ ଅଛନ୍, ଭାଉଜ ମାନେ ଅଛନ୍। ଏଟା ଆମର ଗୋଲାପ ତୁନ୍ ବୁଲୁଛନ୍। ଦେଖ, ଫୋନ୍ ଥି ବି କଥା ହେଇଦିସୁଁ। ନୂଆଖାଇ ଦିନେ ବି କେତେ କଥା ହେବେ ଯେ। ଏଟା ମୋର୍ ହେନ୍ ଦେଖ ଯେ, ଗର୍ସା ଦେଖ ରେ ବୁଆ, ଡାନ୍ସ ଦେଖ ବୁଆ ଗୋ, ଡାନ୍ସ। ଏ ବୁଆ, ଭିକ୍ ମାଙ୍ଗଲା ବି ମତେ ଦୁଇଶହ ଭାତ ବସେ ଦେଖୁଛେ ବୁଢ଼ୀ। ଆମର୍ CM ମ୍ୟୁଜିକ୍‌ର ତାକର୍ ପରିବାର, CM music ବାଲା ହିରୋ କାକା। ଆମର୍ ବଡ଼ମା, ବାବୁ, ଭାଉଜ, ମା, ବୁଢ଼େନ୍, ଦିଦି ସମସ୍ତେ ବସିଛନ୍, ଏଟା ଖାଉଛନ୍। ଏଟା ମୁଇଁ ଲାଷ୍ଟକେ। କାଁ କରବ, ଝାଲ୍ ମସଲା କୁଡ଼େ ହେଇଯାଇଥିଲା ନା, ଫିର୍ ବି ଖାଇବାକେ ପଡ଼ଲା। ନି ଖାଏ, ନି ଖାଏ ବୋଲୁଥିନି, ପିଠା ଖୁବ୍ ଖାଇଦେଇଥିନି ଯେ, ଫିର୍ ବି ଖାଇଦେନି। ଆମର୍ ବାପା ବସିଛନ୍, ଖାଉଛନ୍ ଇନେ। ଏଟା ଆମର୍ ଦାଦା, ଏଟା ଆମର୍ କାକା। ଇଆଡ଼େ ବି ଦାଦା ଗୁଟେ ବସିଛନ୍। ଏଟା ଆମର୍ ସାନ ଦାଦା ନି ଖାଇବାର୍ ତାଲି ଖାଇବେ, ଦଉଛନ୍।